ବବା, କହ ତ, ତୁମର୍ ନାଁ କାଏଁ ନା? ତୁମର୍ ନାଁ କାଏଁ ନା କହ, ତୁମର୍ ନାଁ କାଏଁ ନା? ମୋର୍ ନାଁ? ହଁ। ମୋର୍ ନାଁ ହେମଚନ୍ଦ୍ର। କାଣା? ଦାସ। ହେମଚନ୍ଦ୍ର ଦାସ? ହଁ। ଆଚ୍ଛା, ତୁମେ ସେନେ ଥିଲ ନା 10 ମାଇଲ ଛକରେ? 10 ମାଇଲ କାଏଁ ଯାଇଥିଲି। 10 ମାଇଲ କାହିଁ ଯାଇଥିଲ? ହାନ୍ତା ଉଷୋ ଟିକେ ଆନବାର୍ ଲାଗି ଯାଇଥିଲି ଯେ ନାଇଁ ପାଇଲି। କାଏଁ ଉଷୋ? ଏ ପାଏନ୍ ଉଷୋ ହୋ, ପେଟ୍ ଚିଉଛେ। ଉଷୋ ତ ଆମେ ବିକୁଛୁଁ ହୋ, ତୁମେ ମତେ କହେବାର୍ କଥା କି ନି? ନାଇଁ ପାଇଲି ତ। ଉଷୋ ଆମେ ବିକୁଛୁଁ, ଜାନିଛ କି ନି? ହଁ, ହଁ। ଆମେ ଉଷୋ ମାନେ ଦେସୁଁ। ଯେ ଶୁନ ବବା, ତୁମକେ କେତେ ବରଷ ହେଲାନ? ମତେ? ହଁ। ବୟସଟା 80 ହେବା ନା ଆଜ୍ଞା। 80 ବରଷ ହେବା ନ? ହଁ। ଆରେ ଚାଲ୍, ତୁମେ କେନ୍ତା କରି ଯାଇଥିଲ ଗଲା ବେଲେ ହେନକେ? ଗଲା ବେଲକେ କେନ୍ତା କରି ଯାଇଥିଲ? ଗଲା ବେଲକେ? ହଁ। ଏ ଟ୍ରାକ୍ଟର ଥି ଗଲି। ଟ୍ରାକ୍ଟର ଥି ବସିକରି ଗଲ? ହଁ, ବାଇଲ୍ ନେଇ ଯାଉଛନ୍। ଆଚ୍ଛା, ଟ୍ରାକ୍ଟର ଉପରେ ଯେନ୍ ବାଇଲ୍ ଥିଲା, ହେ ବାଇଲ୍ ଉପରେ ବସିକରି ଗଲ? ମହାନ ମୁସ୍କିଲ ବବା, ତୁମକେ 80 ବରଷ ହେଲାନ, ତୁମର ପିଲା ଛୁଆ ନାଇଁନ କିଏ, କାହାକେ କହେଲେ ଉଷୋ ଘିନି କରି ଆନି ନାଇଁ ଦେତା? ତାହାକେ କହେଲେ ଉଷୋ ଘିନି କରି ଆନି ନାଇଁ ଦେତା କେଁ? ଅଛନ୍ ହୋ, ମାହେଜି ନାଇଁ ନା, ମରିଗଲା। ଆଜ୍ଞାମାନେ, ମୁଇଁ ଭିଡିଓ ଦ୍ୱାରା ଖାଲି ଏତ୍କି କହେବାର୍ ଲାଗି ଚାହେମି ଆପଣମାନଙ୍କୁ କି ଯଦି କେନ୍କେ ଯାଉଛନ୍, କେନ୍ ଜାଗାକେ, ଆପଣଙ୍କର ଗାଡ଼ି ପଛେ ଯଦି ଜାଗା ଅଛେ, ବୁଢ଼ା ବୁଢ଼ୀ ଯଦି କହୁଛନ୍, ଆପଣଙ୍କୁ ଲିଫ୍ଟ ମାଗୁଛନ୍, ତାଙ୍କୁ ନିହାତି ସାହାଯ୍ୟ କରୁନ୍। ସେଥିରେ ବହୁତ ଆପଣଙ୍କର ପୁଣ୍ୟ ଜମା ହେବା ଆର୍ ଆପଣଙ୍କୁ ବହୁତ ଖୁସି ମେହସୁସ୍ ହେବା। ଆଉ ତାର୍ ସାଙ୍ଗେ କିଛି ଇଣ୍ଟରାକ୍ସନ୍ ବି ହେଇଯିବା, ତାର୍ ଅନୁଭବ ଯେନ୍ତେ ଶୁନି ପାରବେ ଆପଣ। ଇ ଭିଡିଓ ଯଦି ଭଲ୍ ଲାଗଲା, ନିହାତି ଭାବରେ କମଲ ମେହେର ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଭିଡିଓକେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ରହିଲି ଆଜ୍ଞା।